ହ୍ୟାଲୋ ଗାଇସ୍, ହାଏ, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସୁଲିଆ ବୁଢ଼ା। ଚାଲୁନ୍ ଆଜି ଆମେ ମିର୍ଦ୍ଧାପାଲି ଗାଁରେ ସୁଲିଆ ଯାତ୍ରା ଦେଖମା। ସୁଲିଆ ଯାତ୍ରାଟା ହଉଛେ କନ୍ଧ ଭାଇ ମାନଙ୍କର ପିତୃ ଦେବତା, ଯେନ୍ଟା କି ଆମେ ହିନ୍ଦୁ ପର୍ବରେ ସମସ୍ତଙ୍କର ଗୁଟେ ଗୁଟେ ଦେବତା ଥିସି, ସେନ୍ତା ଆମର୍ କନ୍ଧ ଭାଇ ମାନଙ୍କର ବି ଗୁଟେ ସୁଲିଆ ବୁଢ଼ା ତାଙ୍କର ଦେବତା। ଆର୍ ସେ ଦେବତାକେ କେନ୍ତା ପୂଜା କରସନ୍, କାଣା କାଣା କେନ୍ତା କେନ୍ତା ହଉଛେ ସେ ଜାଗା ଥି ଆମେ ଦେଖମା। ଚାଲୁନ୍ ଆଜକେ। ଯଦି ସୁଲିଆ ଯାତ୍ରା ଦେଖବାର୍ ଯେନ୍ ଭାଇ ମାନର ବି ଇଚ୍ଛା ଅଛେ, ପ୍ରତ୍ୟେକ ବର୍ଷ ପୁଷ୍ ମାସର୍ ଉଆଁସ୍ ଗଲା ପରେ ଯେନ୍ ପହେଲା ମଙ୍ଗଳବାର ଆସ୍ବା, ସେ ମଙ୍ଗଳବାରକେ ଆପଣମାନେ ସୁଲିଆ ଯାତ୍ରା ଦେଖବାର୍ ଲାଗି ଆସ୍ବେ। ହଁ, ନାଇଁ ଭୁଲବେ, ଉଆଁସ୍ ଗଲା ପରେ ପହେଲା ମଙ୍ଗଳବାରକେ ନିଶ୍ଚୟ ଆସ୍ବେ। ଦେଖୁନ୍, ଏ ଜାଗାରେ ମା ସୁଲିଆ ବୁଢ଼ାକେ କେନ୍ତା ପୂଜା କରାହେଇଛେ। ଆଉ ନଡ଼ିଆ ଗଦା ହଜାର ହଜାର ନଡ଼ିଆ ଗଦା ହେଇଛେ। ସୁଲିଆ ବୁଢ଼ା ଏତେ ଲୋକ୍ ଭିଡ଼୍ ଯେ ନଡ଼ିଆ ଚୁନି ବେଲେ ବି ଜାଗା ନି ମିଲେ। ଯେନ୍ ଦେଖ ହଜାର ହଜାର ଭକ୍ତମାନେ ସୁଲିଆ ବୁଢ଼ା ଦେଖବାର୍ ଲାଗି ଆସିଛନ୍। ନଡ଼ିଆ ଚୁବାର୍ ଲାଗି କେତେ କଷ୍ଟେ ମଷ୍ଟେ ଭିତରକେ ପଶିକିନି ନଡ଼ିଆ ନୁଡ଼ି ଚୁବି ଚୁବା କରି ଇହାଦେ ମୁଇଁ ଇଆଡ଼େ ପଲେଇ ଆଉଛେଁ। ଚାଲୁନ୍ ଦେଖମା କେତେ ସେ ଭିଡ଼୍ ହେଇଛନ୍ ଯେ ଆପଣମାନଙ୍କୁ ମୁଇଁ ଦେଖାମି। ଇଆଡ଼େ କ୍ୟାମେରା ଟିକେ କିନ୍ଦଉଛେଁ, ଦେଖୁନ୍ ଇଆଡ଼େ କେତେ ସେ ଭକ୍ତମାନେ ପୁରା ଭିଡ଼୍ ହେଇଛନ୍ ଯେ। ଚାଲୁନ୍ ଇହାଦେ ସୁଲିଆ ବୁଢ଼ା ଦେଖମା, ଇଆଡ଼େ ଦେବତା ମାନେ କେନ୍ତା ଭରୁଆ ଆସୁଛେ। ଦେଖୁନ୍ ଇଆଡ଼େ ଆପଣମାନଙ୍କୁ ଭରୁଆ ଦେଖବାର୍ ଲାଗି ଯାଉଛେଁ। ଇଆଡ଼େ ଦେଖେ ଦେବତା ମାନେ, ସୁଲିଆ ଦେବତା ମାନେ ଯେ। ଦେଖୁନ୍ ଇଆଡ଼େ ଏତେ ସେ ଭିଡ଼୍ ହେଇଛେ ଯେ ଦେଖଲେ ବି ଜାଗା ନାଇଁ ମିଲବାର୍ ଦେଖବାର୍ ଲାଗି। କେତେ କଷ୍ଟେ ମଷ୍ଟେ ଏନକେ ସେନକେ ଭିତରକେ ଠେଲି ଫେଲି କରି ଯାଇଥିଲି ମୁଇଁ ସୁଟିଂ କରବାର୍ ଲାଗି, ଆପଣମାନଙ୍କୁ ଦେଖାବାର୍ ଲାଗି। ଦେଖୁନ୍ ଇଆଡ଼େ ଦେବତା ଆସୁଛେ ଆଉ ଏନେ ହଜାର ହଜାର ବଲି ଦିଆଯାଉଛେ। ଆପଣମାନଙ୍କୁ କ୍ଷମା ମାଗୁଛେଁ, ସୁଲିଆ ବୁଢ଼ାର ବଲି ପ୍ରଥାଟା ଆପଣମାନଙ୍କୁ ମୁଇଁ ଦେଖେଇ ନାଇଁ ପାରେ, କାଣା କି ୟୁଟ୍ୟୁବ୍ର ଗାଇଡ଼ଲାଇନ୍ ଅନୁସାରେ ଆମକୁ ରକ୍ତାକ୍ତ ଜିନିଷ୍ ଦେଖାବାରଟା ମନା, ସେଥିର୍ଲାଗି ମୁଇଁ ଆପଣମାନଙ୍କୁ ବଲିଟା ଦେଖେଇ ନାଇଁ ପାରବାର୍। ଯଦି କେବେ ବି ଆପଣମାନେ ଦେଖବାର୍ ଲାଗି ଚାହୁଁଛନ୍, ତାହେଲେ ସୁଲିଆ ଯାତ୍ରାକେ ଆସିକରି ନିଜେ ନିଜର୍ ଦୁଇ ଆଖି ଦେଖିବେ ଆର୍ ବିଶ୍ୱାସ କରିପାରବେ। ଯେନ୍ମାନେ ଯଦି ବିଶ୍ୱାସ ନାଇଁ କରବାର୍, ସୁଲିଆ ପୀଠକେ ଆସୁନ୍ ଆଉ ଥରେ ଦେଖୁନ୍, ଇ ଜାଗାରେ କେନ୍ତା ବଲି ପଡ଼୍ସି ଯେ ଆପଣମାନେ ନିଜେ ଦୁଇ ଆଖି ଦେଖିପାରବେ। ସୁଲିଆ ଯାତ୍ରାରେ ସମସ୍ତଙ୍କର ଭକ୍ତି ଅଲଗା ଅଲଗା। କିଏ ନଡ଼ିଆ ଆନିକରି ଆସି, କିଏ କୁକୁରା ଆନିକରି ଆସି, କିଏ ଛେଲ୍ ଗର୍ରା ଆନିକରି ଆସି, କିଏ ପୁଡ଼ ଭଇଁସ୍ ଆନିକରି ଆସି ବଲି ଦେବା। ଅନେକ ଥର ସୁଲିଆ ଯାତ୍ରାରେ ପ୍ରଶାସନ ବଲି ପ୍ରଥାଟା ମନା କରିଥିଲା। ହେଲେ କାଁ କର୍ମା, ଫେର୍ ବି ସୁଲିଆ ବୁଢ଼ାର୍ ଲାଗି ଏନ୍ତା ହେଲା ଯେ ଭଗବାନଙ୍କ କୃପାରୁ ପୁଣି ଥରେ ଫେନ୍ ବଲିଟା ଫେନ୍ ଆରମ୍ଭ ହଉଛେ, ଫେନ୍ ବଲି ଦିଆ ହଉଛେ। ପ୍ରଶାସନ କିଛି ମନା ନାଇଁ କରବାର୍। ଦେଖୁନ୍, ଆମର୍ ହିନ୍ଦୁ ପରମ୍ପରା ଅନୁସାରେ କେନ୍ ଜାଗାରେ ବଲି ଖାଏସି, କେନ୍ ଜାଗାରେ ବଲି ନାଇଁ ବି ଖାଏ। ଚାଲ ଟିକେ ଇହାଦେ ବଜାରରେ ବୁଲାବୁଲି କର୍ମା, ଡେଗା ଡେଗି କର୍ମା। ଆମର୍ ବାବୁମାନେ ଡେଗା ଡେଗି କର୍ମୁ ବୋଲଛନ୍, ଆଗୋ ଭୁକେ ଲାଗିଗଲାନ, ସେଥିର୍ ଲାଗି ଆମେ ବୁଆ କାଁ କାଣା ଦ୍ୱାରା ଖାଇ ଖୁଆ ଦେଇଛନ୍। ଆମେ ଭୁକେ ହେଇଗଲୁନ, ସେଥିର୍ ଲାଗି ଖାଇ ଦଉଛୁଁ। ଆପଣମାନେ ଯଦି ଭୁକେ ହେଉଛନ୍, ତାହେଲେ ଜଲ୍ଦି ଜଲ୍ଦି ଖାଇ ଦଉନ୍ ଆରୁ ଯିବେ। ଆମେ ବି ଯାଉଛୁଁ ସେଥିର୍ ଲାଗି। ପୁଣି ଗୁଟେ ଦେଖା ହେବ ନୂଆ ବ୍ଲଗ୍ ଥି ଫେନ୍। ଆରୁ ସୁଲିଆ ଯାତ୍ରା ଦେଖବାର୍ ଲାଗି ପୁଣି ଆସନ୍ତା ବର୍ଷ ପୁଣି ଦେଖା ହେବ। ନମସ୍କାର, ଜୟ ସୁଲିଆ ବୁଢ଼ା।